ଏନ୍ତା କାଣା ହେଲା ଯେ ଆମର୍ ନିନି ତାର୍ ବାପାର ଖାଏବାର୍ ଗିନାକେ ଘିଚ୍ଲା? ନିନି ସକାଲୁ ଉଠଲା ଆରୁ ତାହାକେ ତେଲ୍ ତୁଲା ମଖେଇ ଦେନି, ଖୁଏଇ ଖୁଆ ଦେନି ବେଲେ ବସିକରି ଖେଲୁଥିଲା। ଦେଖ, ଇଟା କେନ୍ତା ଖେଲୁଛେ ଯେ ଗୋଡ଼୍ ହାତ୍ ପୁରା ପିଟି ପିଟି କେତେ ଔଷଧରେ ପୁରା ଖେଲୁଛେ ଦେଖ। ବସେଇ ଦେଲେ ତାର୍ ତାର୍ କିନି ବହୁତଟେ ଖେଲସି, ଖେଲଣା ଦୁଇଟା ଦେଇଦେବ ବେଲେ। ଆଉ ତାର୍ ପାସ୍କେ ଯାଇକରି ଡିଷ୍ଟର୍ବ କରବ ବେଲେ କିନି ନି ଖେଲେ। ଆଉ ବୁଲେଇ ନେବେ ନ ବଲି କରି କିନି ବହୁତ୍ ରକମ୍ କରସି। ହେଥିର ଲାଗି କିନି ପଟିଟେ ପକେଇ ଦେସି ମୁଇଁ ଆଉ ବସେଇ ଦେସି ଆଉ ଖୁରି ନା ଦୁଇଟା ନି ହେଲେ ତାର୍ ଖେଲଣା ଦୁଇଟା ଦେଇଦେସି ବେଲେ ପାସେ ଏକା ବସିଥିସି ଆଉ ଖେଲୁଥିସି। ଦେଖ, ଇଟା ପଟିକେ କେନ୍ତା ଘିଚି କରି ମୁଡୁଛେ ଯେ। ତାର୍ ବାପା ହାଡ଼େ ଏକା ହେଟା ବସି ଦେଇଛନ୍ ବେଲେ ତାର୍ ବାବା ହେଟା ଗୋଡ଼କେ ଥୁଇ ଦେଇଛନ୍ ହେନକା ବେଲେ ପଟିକେ ପୁରା ଘିଚି ନି ପାରବାର୍ ବେଲେ ରିସ୍ମି ହେଇଯାଉଛେ, ହେଟା ଘିଚୁଛେ ଦେଖ। ମତେ ଡାକୁଛେ ବି ଆସ ବଲିକରି। ଲାଷ୍ଟକେ ହେଟା ପଟିକେ ଘିଚି ନି ପାରଲା ବେଲକେ ମୁଇଁ ପଛକେ ନେଇଗନି କି କିନି, ତାର୍ ବାବା ମାଡ଼ି ଦେଇଛନ୍ ବଲିକରି। ତାର୍ ବାପାର ହେଟା ପିଠା ଖଉଥିଲେ, ଗିନାକେ ଘିଚୁଥିଲା ରିସ୍ମି ହେଇକରି। ଦେଖ, ଏଟା ପିଠାକେ ଆନବାର୍ ଲାଗି କରୁଛେ ଖାଏମି ବଲିକରି, ହେଲେ ଆନି ନି ପାରବା। ଦେଖ, ହାତକେ ଏଟା କେନ୍ତା କରୁଛେ ଯେ। ପଟିକେ ଅଲଗେଇ ନି ପାରଲା ବେଲେ ପୁରା ରିସ୍ମି ହେଇଗଲା, ଆଉ ଗିନାଗୁନିକେ ହେଟା ଘିଚି ପକଉଥିଲା। ତାହାକେ ଟିକେ କାଣା କରିଦେବ ବେଲେ ବହୁତ୍ ରିସ୍ମି ହେଇଯାଏସି। ଏକଲା ବସେଇ ଦେଇଥିବ ବେଲେ ପଛେ ଭଲ୍ସେ ଖେଲସି। ହେଥିର ଲାଗି ମୁଇଁ ସବୁବେଲେ ଘାଏ ଘାଏ ଧରସୁଁ ଆଉ ଏକଲା ବସେଇ ଦେଇଥିସୁଁ। ବାହାରକେ ଖାଲି ବୁଲି ଗଲେ ନି କିଏ କିଏ ଧରସନ୍। ଦେଖ, କେନ୍ତା ନାଚୁଛେ ଏଟା। ନାଚି ଦେ ବଏଲେ ତାର୍ ବାପା ବେଲେ ହେଟା ନାଚି ଦଉଛେ। ଆମର୍ ନିନି ଏନ୍ତା ଦୁଷ୍ଟ ହଉଥିବାର ଭିଡିଓ କାହା କାହାକେ ଭଲ୍ ଲାଗଲା, କମେଣ୍ଟରେ ଜଣାବେ ଆଉ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ।